ଜୁହାର ମୋର ୟୁଟ୍ୟୁବ୍ ଫ୍ୟାମିଲି, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ବାହାଘର ପାଖେଇ ଆସ୍ଲା, ବାହାଘର ଏଟା ଫାର୍ଷ୍ଟ ଡେ, ଯେନ୍ତାକି ପହଲା ଦିନ ଏଟା ରନ୍ଧାରନ୍ଧି ଚାଲିଛେ। ମୋର୍ ଦିଦି, ମୋର୍ ନନା ସଭେ ଆସିଗଲେନ ଘରକେ। ଆଉ ବିହାକେ ଆଉ 2 ଦିନ ଅଛେ ବଏଲେ ଆଜି ଟୁକେଲ୍କେ ପାଏନ୍ ଦେମୁ, ହେଥିଲାଗି ସଖାଲୁ ଦେଖୁଛନ୍ ଏଟା ମଟର୍ ଚନା ମାନେ ସବୁ ଛଡ଼ଉଛନ୍, କାଏଁ ଯେ ବଏଲେ ତରକାରୀ ରାନ୍ଧ୍ମି ବୋଲିକରି। ଚା ପାଏନ୍ ତପାତପି କରି ପିଇ ସାଇଲୁନ ଆର୍ ସଭେ ବସି ପଡ଼ିଛୁଁ ଏଟା କାମରେ, କାଏଁନା ଆଉ ଟିକେ ଗଲେ 9ଟାରେ କାଣା କିନି ଝିଅକେ ଆମେ ପାଏନ୍ ଦେମୁ, ଯେନ୍ତାକି ରୀତି ରିବାଜ ଗାଁ ଅନୁସାରେ ସବୁ ଜିନିଷ କରସନ୍ କହିକରି। ମୁଇଁ ଇନ ଗୁଟେ ଇନ ଭାତ୍ ବସେଇ ଦେଇଛେଁ, ଆଉ ଦେଖୁଛନ୍ କଢ଼େଇଟେ ବସେଇ କରି ତୁନ୍ ଇନ ରାନ୍ଧୁଛେଁ। ତରକାରୀଟା ଆଜି ସଖାଳୁ ଜଲ୍ଦି ହେଇଗଲେ କାଣା କିନି ଆଗକେ ଯେନ୍ ଖରାଟେ ହଉଛେ, ଜଲ୍ଦି କିନା ପାଏନ୍ ଟୁକେଲ୍କେ ଦେଇଦେଲେ ଭାବି ଯିମୁନ। ଆଉ ଫାଇନାଲି ବାହାଘରଟା ପାଖେଇ ଆସ୍ଲା, ଦେଖୁ ଦେଖୁକା ମୁଇଁ କାର୍ଡ଼ ବାଟୁଥିନି ଆଉ ମଝିରେ ମୋର୍ ଗ୍ୟାପ୍ ବି ରହିଗଲା, ଯେନ୍ଟାକି ମୁଇଁ ବ୍ଲଗ୍ ଭିଡ଼ିଓ ମାନେ ଆପଣମାନଙ୍କର ସାଙ୍ଗେ ନାଇଁ ବନେଇ ପାରି। ଆଉ ଜାଣିଛନ୍, ମୁଇଁ ହିଁ ଜଣେ କ୍ୟାମେରା ବାଲା, ମୁଇଁ ହିଁ ଜଣେ ସବୁ ଏଡ଼ିଟର୍ ଆଏ, ତ ମତେ ଟିକେ ସମୟ ବି ନାଇଁ ମିଲେ। ଆଉ ଏଟା କାଣା କିନି, ବିହାଘର ପ୍ରିପେୟାର କରବାଟା ଭାରି କଷ୍ଟ, ଯେତେ ସିଚୁଏସନ୍ ଜାଣିଛନ୍, ଘରେ ମୁଇଁ ଜଣେ ଏକଲାଟେ ଅଛେଁ। ଆଉ ଦିଦିମାନେ ଆଜି ଆସିଛନ୍ ବଏଲେ ସେମାନଙ୍କର ହେଲ୍ପ ଟିକେ ଆଜି ଯେ ମତେ ଟିକେ ଭଲ୍ ବି ଲାଗୁଛେ। କାଇଁନା ଭଉଣୀର ବାହାଘର କରବା ତକ ପଡ଼ବା। ଆଉ ଏଟା ମୁଇଁ ରନ୍ଧାରନ୍ଧିର ଲାଗି ସବୁ ମସଲା ମୁସଲି ସବୁ ପ୍ରିପାରେସନ୍ କରୁଛେଁ, ତାକି ଜଲ୍ଦି ହେଇଯାଉ ବୋଲିକରି। ଆଉ ଯେତ୍କି ବି ଆମ ଘରକେ ଆସିଛନ୍, ମୋର୍ ବୁହେନ୍ ମାନେ, ମୋର୍ ଦିଦିର ଝିଅମାନେ ଆସିଛନ୍, ଆଉ ସେମାନେ ବି ଏଠି ବସିଛନ୍, ସମସ୍ତଙ୍କ ଲାଗି ନାସ୍ତା ପାଣି ସବୁ ତିଆରି କରି ଏଟା ଦିଆଥୁଆ ଚାଲିଛେ। ଆଉ ମୁଇଁ ଏଟା ବିନା ବ୍ରସ୍ କରିକିନା ମୁଇଁ ରନ୍ଧାବଟା ଏନ କରୁଛେଁ। ମସଲାର ଅନୁସାରେ ଦେଖୁଛନ୍, ଏଟା ତରକାରୀ ରନ୍ଧା ହଉଛେ, ଯେନ୍ତାକି ମଟର୍ ଆଉ ପତ୍ରକୋବି ଆଳୁ ତରକାରୀ ରନ୍ଧା ହଉଛେ, ଯେନ୍ତାକି ସାଧା ହେବା। ଆଉ କାଇଁନା ଆଜି ଟୁକେଲ୍କେ ପହେଲା ପାଏନ୍ ଦେମୁ, ତ ହେଥିଲାଗି ସାଧା ହିଁ ରାନ୍ଧ୍ମି। ତ ମସଲା ସବୁ ଆଣି ଆସିଥିଲି ଆଉ ଏଇନା ରାନ୍ଧୁଛେଁ। ଛୁଆମାନେ ବି ଏଇନା କାମରେ ଲାଗି ପଡ଼ିଛନ୍। ଟୁକେଲ୍କେ ଏଇଟା ପାଏନ୍ ଦେବା ଆଗରୁ ମୁଇଁ ଦେଖୁଛନ୍ ଏଟା ରଙ୍ଗୋଲି ପକଉଛେଁ, ଯେନ୍ତାକି ରଙ୍ଗୋଲିର ଡବା ମୁଇଁ ଆଣବାର୍ ଥିଲା, କିନ୍ତୁ ଡବାଟା ନାଇଁ ମିଲି ବଏଲେ ମୁଇଁ ସେ ସସ୍ ଯେନ୍ତା ନେଇକି ଡାଲସନ୍, ସେ ସସ୍ର ଡବାକେ ମୁଇଁ ନେଇ ଆଇଛେଁ। ମତେ ତ ଜାଣିଛନ୍, ଗୁଟେ ଭିଡ଼ିଓରେ ମୁଇଁ ଦେଖେଇଥିଲି ଆପଣମାନକେ, ମତେ ରଙ୍ଗୋଲି ବନେଇ ନେଇ ଆସି। ମୁଇଁ ଚକ୍ ଖଡ଼ିରେ ଏଇଟା ବନେଇଦେନି ଆଉ ନେଇକି ଏଇଟା ସେ ସସ୍ ଡବାରେ ଭରିକିନା ମୁଇଁ ବନଉଛେଁ। ଦୁକାନ ବାଲାକେ ମାଗିଥିଲି, ପର୍ ସେ କହେଲା କି ନାଇଁ, ସରିଯାଇଛେ, ଏଇଟା ଦିୱାଲି ବେଲେ ହିଁ ପ୍ରାୟ ମିଲସି ଆର୍ ଏବେ ନାଇଁ ମିଲେ ବୋଲି। ମୁଇଁ ତ ହାତେ ନେଇ ଏକା କରିଛେଁ, କିନ୍ତୁ ଇ ଡବାଟା ଭଲ୍ କାମ୍ ଦେଲା। ଦେଖୁଛନ୍ କେତେ ସୁନ୍ଦର ବି ହେଇଛେ। ଯାହା ବି ହେଇଛେ ସୁନ୍ଦର ହେଇଛେ, କେନ୍ତା ହେଇଛେ କମେଣ୍ଟରେ କହେବେ, କାଇଁନା ମତେ ଏତେ ଟିକେ ଜଣା ନାଇଁ। ଝିଅର ଯେନ୍ତା ପାନି ଦେବା ଆଗରୁ ସବୁ ପାନି ପୁଣା ରଖ୍ଲୁ, ରଙ୍ଗୋଲି ଯେନ୍ତା ଦେଖୁଛନ୍ ଏଟା ପୁରା ପ୍ରିପେୟାର କରିକିନା ମୁଇଁ ଫୁଲମାନେ ଟିକେ ପକେଇ ଦଉଛେଁ, ତାକି ସୁନ୍ଦର ହେବା କହିକିନା, କାଇଁନା ଆଉ ଟିକେ ପରେ ଲୋକମାନେ ଆସବେ। ମୁଇଁ ଆପଣମାନକେ ଦେଖାମି କେନ୍ତା ଆମର୍ ଗାଁରେ ମାନେ ପାଏନ୍ ଦେବା ଆଗରୁ କେନ୍ତା କାଣା କରସନ୍, କାଇଁନା ଆମର ଝିଅ ବାହାରେ ରହୁଥିଲା, ଫେର୍ ଆଉ ଏଇଟା ଆସଛେ। ଆମେ ତାକେ ଏଇଟା 3 ଦିନିଆ ପାନି ଦେମୁ। ଆସ ଦେଖାମି ଆପଣମାନକେ ପାନି କେନ୍ତା ଆମର୍ ଆଡ଼େ ଦେସନ୍ କହି। ମା ମାନେ ଯା, ଯା। ତମେ ତ ବହ ହେଲ। ବହ ହେଲେ ହେଲେ ଉପରେ ଛିଲେ କାଁଟା ହେସି? ନଅଟା ଲୋକ। ଛଅଟା ହେଲେ। ନଅଟା ଲୋକର। ଆର୍ ଗୁଟେ। ହଉ, ଆସ, ପ୍ରାର୍ଥନା କର। ନଅ ଲୋକ। ସମସ୍ତ ଗୌରବ ଏବଂ ଠିକ୍, ମା ମାନେ ଟିକେ ସାଇଡ୍ ଦିଅ, ମା ମାନେ। ହୁଲି ହୁଲି ଗୋଟେ ଦିଅ। ଏତେବେଳେ ସର୍ବୋପରିସ୍ଥ ପିତା ପରମେଶ୍ୱରଙ୍କର ପ୍ରେମ, ଖ୍ରୀଷ୍ଟ ଯୀଶୁଙ୍କ ଅସୀମ ଅନୁଗ୍ରହ, ପବିତ୍ର ଆତ୍ମାଙ୍କ ଚିରନ୍ତନ ଶାନ୍ତି ଏବଂ ସୁରକ୍ଷା ପ୍ରଭୁ ତୁମକୁ ପ୍ରଦାନ କରି ତୁମ ସହିତ ଥାଇ ମଙ୍ଗଳ ସାଧନ କରନ୍ତୁ। ହଁ, ଟିକେ ସାଇଡ୍। ଇଏ ଥିଲା ଆଜିର ଭିଡ଼ିଓ। ପୁଣି ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। କାଲି ଅଛେ ମେହେନ୍ଦି, ତ ମୁଇଁ ଆପଣମାନକେ ମେହେନ୍ଦିର ଭିଡ଼ିଓ ସେୟାର କରମି। ଭିଡ଼ିଓଟା କେନ୍ତା ଲାଗଲା ପ୍ଲିଜ୍ ଲାଇକ୍ କରବେ, ଆଉ ଯେନ୍ମାନେ ନୂଆ ଦେଖୁଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ବାଏ।